ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ସାଙ୍ଗମାନେ, ଆଜି ଆମେ କାର୍ବାଇଡ୍ ଗନ୍ ଗୁଟେ ବନାମା, ଯେନ୍ଟା ପୁରା A to Z ପୁରା ଫୁଲ୍ ପ୍ରୋସେସିଂ ଦେଖାମି ଇ ଭିଡ଼ିଓନେ, କେନ୍ତା ବନା ହେସି କାଣା। ତ ଚାଲ, ଏବେ ଫାର୍ଷ୍ଟ ଘିନି ଯିମା ଆମେ ସାମାନ କିଛି, ସେନ ପାଇପ୍ ଫାଇପ୍, ଅଟା ଫଟା ନୁ ସବୁ ଯେତେ ଆମର୍ ଯେତେ ଲାଗୁଛେ କାର୍ବାଇଡ୍ ଗନ୍ ନେ, କାର୍ବାଇଡ୍ ବି କିଣି ଆନମା। ତ ଚାଲ ସିଧା ଯିମା, ମାର୍କେଟ କରି କରି ଆସ୍ମା, ତାପରେ ବନାମା। ତ ଚାଲ ସିଧା ଯିମା, କିଣି କରି ଆନମା ସାମାନ, ତାପରେ ବନାମା। ତ ଗାଇସ୍, ଦେଖି ପାରୁଥିବ, ଏତେ ସାମାନ ଦରକାର କରବା ଆମକେ କାର୍ବାଇଡ୍ ଗନ୍ ବନାବା ପଡ଼ଲେ। ତ କାର୍ବାଇଡ୍ କିନା କିନା ରଖିଦେଇଥିନି ହୋ, ଦେ। ଏଟା ହଉଛେ କାର୍ବାଇଡ୍, ଦେଖ, ଛୋଟ ଠୁସା ଗୁଟେ ପୁରା ଅଛେ ଏଟା। ତ ଚାଲ ଏବେ ବନାମା ଏଟା। ଆମେ କେନ୍ତା କର୍ମା ସେଟା ଗରମ ନାଇଁ ଲଟକି ଦିନ କାଢ଼ଲ ହେଲେ। ମତେ କହ, ମୁଇଁ କେନ୍ତା, ତମେ ଦେଇଦିଅ, ମୁଇଁ ଜାନ୍ମି ହେଲା। ଆନ ଜରି ଗୁଟେ ଦିଅ, ଜରି ନାହେଲେ ହାତେ ଲଗେଇ କରି। ହେବା କି ନାଇଁ? ନାଇଁ, ମୁଇଁ କରିଦେଇଛେଁ ତ। ବେଶୀ ନାଇଁ ଖର୍ଚ୍ଚା କରନ୍ ଦେଖ। PVC pipe ଲଟକିବାଟା। ଶୁଖି ନାଇଁ ଯାତ କି? ବାସ୍, ବାସ୍ ନା। ଏଟା ଗମ୍ଭୀରୀ ଧାନ। ଦେ, ତାର ମାନେ ଟିକେ ହେଲା। କେତେ ଟଙ୍କା ଅଛି ଏନ୍ତାରଟା? 20 ଟଙ୍କା, 30 ଟଙ୍କା ଏଟା। ନା, ନା, ବାସ୍ ଏଟା ଏନ୍ତାର ଗୋଟେ ମାନେ ଛଅ ଛଅ। ହୁଁ, ତା ତ ହେଇଯିବ, ହଁ। ଲଟକିବା ନାଇଁ ହେଟା। ଏବେ ଇଆଡ଼େ ଖାପନି ଲଗାମା ଆରୁ ଦେଖି ପାରୁଥିବ। ଏଟା ଲଗାବେ ପଡ଼ବା ଆମକେ। ତ ଗାଇସ୍, କାଁ କର୍ମା, ଅନ୍ଧାର ତ ଚାଲିଛେ ସିଆଡ଼େ। କାର୍ତ୍ତିକ ମାସ କି ନାଇଁ, ସେଥିର୍ ଲାଗି। ମାନେ ଆଡଜଷ୍ଟ କରବାକେ ପଡ଼ବା। ଅଛି ନା, କାମେ ଫୁଟାବାର ଅଛି ବନେଇକିନା କିନି। ଏବେ କିଣି ଗନୁ, ଏବେ ଏକା ସବୁ ଗୋଟେ ବନା ଚାଲିଛେ। ଚାଲ, ଆଜି ବନେଇ କରି ଫୁଟାମା। ନା, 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 ଶୁଖିଯିବା। ବେଶୀ ନୁହେଁ। ଅଛି, ଲାଗିଛି କେ ଭିତରେ ତ କେ। ଟିକେ ଟିକେ ନାଇଁ। ଅଠା ଟିକେ ଦଉନ, ହେରା ଟିକେ ନାଇଁ ହେବା ବୋଧେ। ତ ଦେଖି ପାରୁଥିବ, ଇଆଡ଼େ ଲଗେଇ ଦିଆ ହେଇଛେ, ଏବେ ବର୍ତ୍ତମାନ ହେଇଗଲାନ ଏଇଟା ରେଡି। ତାପରେ ଖାଲି ଏଇଟା ପାଇପ୍ ଲଗାମା ଆର୍ ଚଲୋ। ଏଇଟା ସାଇଲେନ୍ସର ବୋଲା ଯାଏସି। କାର୍ବାଇଡ୍ ଗଲା। ତ ଗାଇସ୍, ଦେଖି ପାରୁଥିବ, ଫାଇନାଲି ପୁରା କମ୍ପ୍ଲିଟ ହେଇଗଲା, ରେଡି। ଏବେ ଖାଲି ଇଆଡ଼େ ହୋଲ୍ କରା ହେଇଛେ। ଆମର ଗୋଟେ ଲାଇଟର ଦେଖି ପାରୁଥିବ, କର୍ମା ଲାଇଟର, 50 ଟଙ୍କା ଲାଇଟର। Original, long. କାମ ଦଉଛେ। ଓକେ, ଏବେ ଏଇ ଲାଇଟର ପଛାଟା। ବର୍ତ୍ତମାନ ହେଇଗଲା ରେଡି। ତ ଏଇଟା ଭଲ୍ ଦିଶବା ବୋଲି ଟିକେ ପ୍ଲାଷ୍ଟର ମାରା ହଉଛେ। ତ ଚାଲ। ଏତେ ମାରମି ନାଇଁ, ଉପରେ ନାଇଁ ଯିଏ। ନାଇଁ, ଜଏଣ୍ଟ ମାର, ଜଏଣ୍ଟ ନାଇଁ, ଟେନ୍ସନ୍ ହେବା। ପୁରା ଏଠି। ହଁ। ତ ଗାଇସ୍, ଦେଖି ପାରବ, ଏଇଟା ପୁରା ଫାଇନାଲ ଆମେ କମ୍ପ୍ଲିଟ କରିଦେଇ ସାରିଛୁଁ ପୁରା। ଚାଲ, ଏବେ ଟେଷ୍ଟିଂ କର୍ମା, କେନ୍ତା ଫୁଟବା କାଣା ଯେ, ଆବାଜ କେନ୍ତା ହେବା ଦେଖମା। ଚାଲ। ତ ଗାଇସ୍, ଆମେ ଇ ଗନ୍ କେ ଏନ୍ତିଟା ବୋଲେ ଆଘନୁ ନି ବନେଇଥିତୁ। ତ ମୁଇଁ ତ କହେମି ଇ ଗନ୍ କେ କିଏ ନି ବନ, ଆର୍ ଯେ ବି ବନଉଛ ବୋଲେ ମୁହଁ କାନ୍ ଉଦରେଇ ହେବାଟା ପକ୍କା ହେ ଏଇଟା ପୁରା। ଆରୁ ମେନ୍ଟା ହଉଛେ ଏଇଟା ଯେନ୍ ଗ୍ୟାସ୍ ଛାଡୁଛେ ସେଟା ବି ବହୁତ ଇଫେକ୍ଟ କରୁଛେ। ତ ପ୍ଲିଜ୍ ଗନ୍ କେ କିଏ ବନାବେ ଚେଷ୍ଟା ନାଇଁ କର।